Hey guys, welcome back to my new vlog. ତ ଇଟା ମୁଇଁ ପଲେଇ ଆସିଥିଲି ଷ୍ଟାଡିୟମ୍ ନେ, ଯେନ୍ଟା କି ମନକେ ମେକଅପ୍ ଫେକଅପ୍ ଦେବାର୍ ଥିଲା। ମୁଇଁ ପହେଲାନୁ ଭିଡ଼ିଓ ବନେଇ ନି ପାରଲି, ସୋ ପରେ ବନାଲି, ମାନେ ରେଡ଼ି ହେଇ ସାରଲା ବାଦ୍। ତ ଇଟା ଫିର୍ ମୁଇଁ ଘର୍ ପଲେଇ ଆସିଲା, ଫିର୍ ଇଟା ରାତି ବାହାରିଥିଲି ମୁଇଁ। କାହିଁ ଯାଉଛେ, ଚଲୋ ଆପଣମାନକେ ଦେଖଉଛେ। ତ ଇଟା ମୁଇଁ ଯତ୍ରା ନି ଆସିଥିଲି ଆଜକି, ଆବା ଜାନିଥିବେ ଆପଣମାନେ, ଆମର୍ ଯତ୍ରା ନି ଉମାଦ୍ ଆସୁଥିଲେ। ତ ଇଟା ଆମେ ପଲେଇ ଆସିଥିଲୁ ଯତ୍ରା ନି। ଆଉ ଦେଖି ପାରୁଥିବେ କେତେ ଭିଡ଼୍ ଅଛି। ଇଟା ତ କମ୍ ଭିଡ଼୍ ଅଛି, ପରେ ଦେଖାବି ଆପଣମାନକେ କେତେ ଭିଡ଼୍ ଥିଲେ ଯେ। ଆଉ ଦେଖୁଥିବେ କେତେ ସବୁଥି ଷ୍ଟଲ୍ ମାନେ କେନ୍ତା ଲାଗିଛେ। ଚଲୋ ଆପଣମାନକେ ଦେଖଉଛେ। ତ ଇନେ ପେଣ୍ଟିଂ ମାନେ ସବୁ ଏତ୍କି ସୁନ୍ଦର୍ ଥିଲା ନା, କାଣା କହେବି, ମାନେ ମସ୍ତ ମସ୍ତ ଥିଲା। ଆଉ ଉପରେ ଷ୍ଟୋନ୍ ମାନେ କହିଲେ ପଥର୍ ମାନେ ଗୁଟେ ଗୁଟେ ଲାଗିଥିଲା, ଯେନ୍ଟାକି ମସ୍ତ ଦିଶୁଥିଲା। ଆଉ ଏଇଟା ମୁଇଁ ପଲେଇ ଆଇଲି ଫିର୍ ଦହିବରା କିନବାର୍ ଲାଗି। ଦେଖ, ଦହିବରା ବନଉଛନ୍। ଏଇଟା ନିଜେ ବନାଲା, ମାନେ ନିଜେ ବନାଲା ବରା ଏ। ପେଣ୍ଟିଂ ସବୁ ଦେଖ, ସବୁ କେତେ ସୁନ୍ଦର୍ ହେଇଛେ। ଆଉ ଲାଷ୍ଟକେ ଚଲୋ ଆପଣମାନକେ ଦେଖଉଛେ କେତେ ସୁନ୍ଦର୍ ସୁନ୍ଦର୍ ପେଣ୍ଟିଂ ମାନେ, ଜଗନ୍ନାଥ ଭଗବାନ। ଆଉ ଏଇଟା ବି ଦେଖୁଥିବେ, ମାନେ କେତେ ସୁନ୍ଦର୍ ସୁନ୍ଦର୍ ବନା ହେଇଛେ ସବୁ। ଏଇଟା ତ ଦେଖ କାଣା ବନା ହେଇଛେ, ମୁଇଁ ତ ନି ବୁଝି ପାରଲି ଗା। ତ ଏଇଟା ଫିର୍ ମୁଇଁ ଝାଲମୁଢ଼ି ଖାଇ ପଲେଇ ଆସିଲି। ତ ଚଲୋ ଝାଲମୁଢ଼ି କେନ୍ତା ବନଉଛନ୍ ଯେ ଆପଣମାନେ ଦେଖୁନ୍। ଏତେ ଖାସ୍ ନି ଲାଗଲା, ବାକି କାଁ କର୍ମା, କିନି ପକେଇଥିଲା ନ ତ ଖାଇ ଲାଗଲା ଗା। ତ ଏଇଟା ଆମେ ଝାଲମୁଢ଼ି ଖାଇ ଖୁଆ ସାରଲା ବାଦ୍ ଫିର୍ ପଲେଇ ଆସ୍ଲୁ ଆମେ ଆଇସ୍କ୍ରିମ୍ ଖାଇବାର୍ ଲାଗି। ତ ଦେଖୁଥିବେ କେତେ ଭିଡ଼୍ ଅଛେ ପୁରା ଆଇସ୍କ୍ରିମ୍ ନେ, କାଣା ସବୁ ନେ ବହୁତ୍ ଭିଡ଼୍ ଅଛେ। ମାନେ ବହୁତ୍, କାଁ କହେବ, ପୁରା ଏତ୍କି ଭିଡ଼୍ ଯେ ମିଲବାର୍ ମୁସ୍କିଲ୍ ଏ। ବାକି ଫିର୍ ବି ମିଲିଗଲା ଆଉ ଆମେ ଏଇଟା ଆଇସ୍କ୍ରିମ୍ ଖାଇକି ବାହାରି ଗଲୁ ଷ୍ଟେଜ୍ ପାଖ୍କେ। ତ ଏଇଟା ଆମେ ଘର୍ ଯିବାର୍ ଲାଗି ବାହାରି ଯାଇଥିଲୁ ନ। ତ ମୋର୍ ଭ୍ଲଗ୍ଟା ଏତେ ଥିଲା। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ like, comment, share and subscribe କରବାକେ ନାଇଁ ଭୁଲବେ। ଫିର୍ ଥରେ ଭେଟ୍ମା ନେକ୍ସଟ ଭ୍ଲଗ୍ରେ, तब तक के लिए जय श्री राम।